ହ୍ୟାଲୋ ଗାଇସ୍, ଫିର୍ ଥରେ ସ୍ୱାଗତ କରୁଛେଁ ମୋର୍ ନ୍ୟୁ ବ୍ଲଗ୍‌ରେ। ତ ଆମେ ଆଜି ଯାଉଛୁଁ ଇସା ବୁଲବା ଲାଗି। ତ ଆମର୍ ଫ୍ୟାମିଲି ସବୁ ଯାଉଛନ୍ ଆର୍ ଆମର୍ ସାଙ୍ଗସାଥି ସବୁ ବାହାରିଛୁଁ ଆଜି। ଇଟା ବସ୍ ରେଡ଼ି ହେଇସାରଲାନେ, ବସ୍ ନେ ବର୍ତ୍ତମାନ ବସି ସାରଲୁନେ। ତ ଦେଖୁଛ ମୋର୍ ଭାଇ ଇସାର ଗେଟଅପ୍ ପରେ, ଏଟା ମୋର୍ ପିଲାର ଗେଟଅପ୍। All family going. All family ଯାଉଛୁଁ ଏଟା। ତ ଚଲୋ, ଭିଡ଼ିଓ ନେ ଏନ୍ତି ବନି ତ ଫିର୍ ମିଲମା। ଇସା ପାଖେ। ଇସା। ଆମର୍ ଗାଡ଼ି ଛାଡ଼ି ସାରଲାନେ, ତ ଆମେ ବର୍ତ୍ତମାନ ବସି ସାରଲୁନେ, ସବୁ ଲୋକ ପୁରା, ସବୁ ପୁରା ଫ୍ୟାମିଲି। ତ ଗାଇସ୍, ଦେଖିପାରୁଥିବ, ଆମେ ଏବେ ବାହାରିଛୁ ଇସା ଯିବା ଲାଗି ସବୁ। ଆମର୍ ସଡ଼ୁ ଆର୍ ମୁଇଁ ଆଜି ପୁରା ଫୁଲ୍ ଏନ୍ଜୟ କରମୁ ଆମେ। କାଇଁ ଯାଉଛ ସଡ଼ୁ ତମେ? ଇସା ଯାଉଛ ପରେ ଆଜି ପୁରା ଥଣ୍ଡା ଥଣ୍ଡା। ଆମେ ଇସା ପହଞ୍ଚି ଗଲୁନେ, ତ ବହୁତ ଲୋକ୍ ଭିଡ଼ ଅଛନ୍। बहुत धूप भी है। ଖରା ବହୁତ କରୁଛେ। ତ ଗାଇସ୍, ଦେଖୁଛ, ଫାଇନାଲି ଆମେ ପହଞ୍ଚି ଗଲୁ। ବହୁତ ଲୋକ୍ ଭିଡ଼ ଅଛନ୍ ପୁରା, ଦେଖି ପାରୁଥିବ ପୁରା। ଆମର୍ ଫ୍ୟାମିଲିକେ ଦେଖୁଛ ତ, ସବୁ ଖରା, ଖରା, ଏତ୍କି ଖରା ହଉଛେ ଯେ ଖରା, ଖରାନେ ଶୁଖି ଭାଞ୍ଜି ଗଲେନେ ସବୁ। ଇସା। ହ୍ୟାଲୋ। ତ ଗାଇସ୍, ଫାଇନାଲି ଆମେ ପହଞ୍ଚି ଗଲୁ ଆମର୍ ଇସା। ତ ବର୍ତ୍ତମାନ ଦେଖ ତ, ଚେୟାର ଫେୟାର ସବୁ ଲାଗିଛେ, ଏଟା ନାଇଟ୍ ଶୋ ଲାଗି। ତ ଦେଖି ପାରୁଥିବ, ମୋର୍ ହିରୋଇନ୍ ଆଗେ ଆଗେ ଚାଲୁଛେ ଏବେ। ପୁରା ସବୁଆଡ଼େ ଚେୟାର ଲାଗିଛେ, ଦେଖୁଛ, ନାଇଟ୍ ଶୋ ଲାଗି ପୁରା ଚେୟାର, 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 ଚେୟାର ଭର୍ତ୍ତି ଅଛେ। ହଁ। ତ ଗାଇସ୍, ଦେଖି ପାରୁଥିବ, ପୁରା ସବୁଆଡ଼େ ପୁରା ସବୁ ପୁରା ଭରା ଭରା, ପୁରା ଯେତ୍କି ବହୁତ ଲୋକ ଅଛନ୍। ଆର୍ ମୋର୍ ହିରୋଇନ୍ ଦେଖୁଛ କେନ୍ତା ଚାଲି ଯାଇ ଯାଉଛେ। ତ କାଣା କି ଇଟା ଦେଖ, ସବୁ ସେଟଅପ୍ ଫେଟଅପ୍ ପୁରା ସବୁ ଲାଗି ଯାଇଛେ ପୁରା। ଇଟା କାଣା ଚେୟାର ଫେୟାର ନାଇଟ୍ ଶୋର ଲାଗି। ଆର୍ ଲୋକ ବି ବହୁତ ଭିଡ଼ ଅଛନ୍। ଦେଖୁଛ, ବର୍ତ୍ତମାନ ଷ୍ଟାଚୁ ପାଖକେ ପହଞ୍ଚି ଗଲୁ। ଇଟା ପାଖାପାଖି ପହଞ୍ଚିଲୁ ନା, ଟିକେ ଟାଇମ୍ ଲାଗ୍ବା ସେ ପାଖକେ ପହଞ୍ଚିବା ଲାଗି। ଫିର୍ ବି ଜୁମ୍ କରମି। ପହଞ୍ଚି ଗଲୁ। ବହୁତ ଖରା ଅଛେ ଆର୍ ପବ୍ଲିକ ବି ବହୁତ। ନାଇଁ, ନାଇଁ, ହୋଇଯାଏ, ମତେ। ଦେଖି ପାରୁଥିବ, ମୁଇଁ ଏବେ ଦେଖଉଛେଁ ମହାଦେବ, ହର ହର ମହାଦେବ। ଏଣ୍ଟ୍ରି ଗେଟ୍ ଅଛେ, ପହଞ୍ଚି ଗଲି ନା ପାଖାପାଖି। ଦେଖ, ଖରାନେ ମୋର୍ କନିଆ କେନ୍ତା ହେଇଗଲା, ଏତ୍କି ଦୂର ଯି। ତ ଏବେ ଚାଲ ଭିତରକେ ଏଣ୍ଟ୍ରି କର୍ମା। ଆମେ ଛୋଟ ଭଗବାନ, ଆମର ଶିବ ଭଗବାନକେ ଦେଖମା ଏନେ। ସିଆଡ଼େ ତ ବଡ଼ ଷ୍ଟାଚୁ ଅଛେ, ଏନେ ଛୋଟ ଷ୍ଟାଚୁ ଅଛେ। ରଥ ଗାଡ଼ିନେ ଭଗବାନକେ ବସେଇଛନ୍। ତ ଚାଲ ମୁଇଁ ଦେଖାମି। ଗାଇସ୍, ଦେଖୁଥିବ ଏଇଟା। ରଥନେ ବିରାଜମାନ ଭଗବାନ। देख सकते हो, सभी लोग बैठे हैं अपने अपने जगह में। बहुत धूप था, मुंह कान कितना सूख गया है मेरा बच्चा को। जानू, स्माइल तो दो गो, स्माइल दो गो। ଆଁଖ ମାରି ଦଉଛୁ। ଝରନା। जीजा। କେ ବସବା ଠାନ୍ ଠୁଇ ନାଇଁ ମିଲଲା ଯେ କେନ୍ତି ଏରିଆ ଗୁଟ କାଦି ନ ବସି। Picnic area. ସିଆଡ଼େ ମନ୍ଦିର ଅଛି। ମନ୍ଦିର ରାତି 9 ବଜେ ଖୁଲବା, ସେଥିଲାଗି ୱେଟିଂ ଲିଷ୍ଟ ନ ଅଛୁ। ଆର୍ एक, बैक करो, बैक करो, हमारे लोग को दिखाओ। ଦେଖୁଥିବ ଗାଇସ୍, ପୁରା ବହୁତ ଲୋକ ଭିଡ଼ ଅଛନ୍। ତ ସିଆଡ଼େ ଯିବା ଲାଗି ହେଲେ ଫ୍ରି ଏଣ୍ଟ୍ରି ଅଛି। ତାପରେ ଯେନ୍ ଯେନ୍ ନି ଥିବ, କାଣା ପାସ୍ ନି ଥିବ, ସେ ଲୋକ ସୋଇ ପାରବ। ସିଆଡ଼େ ପୁରା ମସ୍ତ ଆଗେ ସିଟ୍ ଅଛି। ଆର୍ ମୋର୍ ହିରୋଇନ୍ କାଣା ଦେଖୁଛ, ମୋର୍ ହିରୋଇନ୍ ଟହଲି ବୁଲୁଛେ ଇଆଡ଼େ ସିଆଡ଼େ। ଫ୍ରି ଏଣ୍ଟ୍ରି ନେ ଆମେ ଢୁକବା ଅଛି ତ ସେଥିଲାଗି ଏକା। ତ ଲାଇଟିଂ ରାତି 7 ବଜେ ଷ୍ଟାର୍ଟ ହେବା ପରେ, ସେଥିଲାଗି ବୋଲିକିନା ଏକା ୱେଟିଂ ନ ଅଛୁ ସବୁ। ଦେଖୁଛ ମୋର୍ ଫ୍ୟାମିଲି। ଯିମି ଜ୍ଞାନୀ। ବସି ସାରିଲୁ ନେ। The Honorable Minister of Defence and other dignitaries offering lotus flowers or tamarai to Nandi. Screen ନେ ବି ଚାଲିଛେ ସିଆଡ଼େ ଭିଡିଓ ଭିତରଟା।